ନମସ୍କାର, ମୁଇଁ ସଙ୍ଗୀତା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ କୁକିଂ ଚ୍ୟାନେଲ୍‌କେ। ଆଜି ମୁଇଁ ଫେର୍ ଗୁଟେ ନୂଆ ରେସିପି ଆନିକରି ଆପଣମାନଙ୍କର୍ ନିକେ ଆସିଛେଁ। ଆଜି ଆମେ ଦେଖମା ଗୁଟେ ତରକାରୀ ରେସିପି, ଖଡ଼ା ଆଲୁ ଚନା ତରକାରୀ। ତ ଦେଖମା ଆଜି। ତ ଦେଖମା ଆସୁନ୍, ଏଥିରେ କାଣା କାଣା ଲାଗ୍‌ବା ଯେ। ବାଇଗନ୍, ଆଲୁ, ଖଡ଼ା, ମାଖନ୍ ଆଉ ସବଜି ମସଲା, ତେଲ୍, ପିଆଜ୍ ଗୁଟେ କାଟିକରି ସାନଟା ନେଇଛେଁ, ଟମାଟର୍ ଗୁଟେ, ହଲ୍‌ଦି, ଚନା, ଧୋବ୍ ଚନା ସିଝେଇକରି ନେଇଯାଇଛେଁ ଟିକେ, ମିର୍ଚା ଗୁଣ୍ଡ, ନୁନ୍ ଆଉ ବଟା ମସଲା। ପହେଲା ଆମେ କଢ଼େଇରେ ତେଲ୍‌କେ ଢାଲିଦେମା। ବଟା ମସଲାରେ ମୁଇଁ ଦେଇ ଦେଇଛେଁ ଜିରା ଗୁଣ୍ଡ ଆଉ ଲେସୁନ୍ ଆଉ ଅଦା ଟିକେ, ହେଟାକେ ମୁଇଁ ବାଟି ଦେଇଥିଲି। ତାପରେ ତେଲ୍ ଟିକେ ଗରମ୍ ହେଇଗଲା ପରେ ସେଥିରେ ଆମେ ଦେଇଦେମା ପିଆଜ୍। ପିଆଜ୍‌କେ ଟିକେ ଲାଲ୍ କରି ଭାଜିଦେମା। ଭାଜି ହେଇଗଲା ପରେ ସେଥିରେ ଆମେ ପକେଇଦେମା ବାଟଲା ମସଲାକେ। ତାପରେ ସେଥି ଦେଇଦେମା ହଲ୍‌ଦି, ମିର୍ଚା ଗୁଣ୍ଡ। ତାପରେ ସେଟାକେ ଟିକେ ଫିର୍ ଆମେ ଭଲସେ ଭାଜିଦେମା। ଟିକେ ଭାଜି ହେଇଗଲା ପରେ ସେଥିରେ ଦେଇଦେମା ଆମେ ଟମାଟର୍। ତାପରେ ଫିର୍ ଟିକେ ଟମାଟର୍‌କେ ଆମେ ଭାଜିଦେମା। ଟମାଟର୍ ଦେଖୁନ୍, ଭଲସେ ଭାଜି ହେଇକରି ପୁରା ବିଲି ଗଲାନ ଟମାଟର୍, ମସଲା ସାଙ୍ଗେ ମିଶି ଗଲାନ। ତାରପରେ ସେଥିରେ ଆମେ ସବୁ ପରିବାକେ ପକେଇଦେମା। ମୁଇଁ ପକାଲି ବାଇଗନ୍, ଆଲୁ, ମାଖନ୍, ସବୁକେ, ଖଡ଼ା ସବୁକେ ପକେଇକରି ଇହାଦେ ଇଟାକେ ମିକ୍ସ କରିଦେମା, ମିଶେଇଦେମା ସବୁକେ। ତଲ୍ ଉପର୍ ଟିକେ ମିଶେଇଦେବେ। ତାପରେ ସେଥିରେ ଆମେ ପକେଇଦେମା ନୁନ୍। ନୁନ୍ ପକେଇ ସାରିଲା ପରେ ଫେର୍ ଘାଏଟାକେ ଆମେ ମିକ୍ସ କରିକରି ମିଶେଇଦେମା। ତାରପରେ ସେଥିରେ ଆମେ ଢାଲିଦେମା ଟିକେ ପାନି, ଆଉ ପାନି ଦେଇକରି ଆମେ ସବୁ ପରିବାକେ ଭଲସେ ଟିକେ କଷିଦେମା। କଷିଦେଲା ପରେ ତାକେ ଏନ୍ତା ଢାପିକରି ଟିକେ ଫେର୍ ଟିକେ ଭଲ୍ କରି କଷମା। ତାରପରେ ଗୁଟେ ଜାଗାରେ ମୁଇଁ ପାଏନ୍ ଟିକେ ଗରମ୍ କରିଦେଇଛେଁ। ତାପରେ ଇଆଡ଼େ ଦେଖୁନ୍, ତରକାରୀ ପୁରା ଆମର୍ କଷି ହେଇଗଲାନ ଭଲସେ, ତେଲ୍ ବି ଟିକେ ସେଥିରୁ ବାହାରଲାନ। ତାରପରେ ଆମେ ଯେନ୍ ରଖିଥିଲା ଧୋବ୍ ଚନାକେ ହେଥିରେ ମିଶେଇଦେମା। ତାପରେ ଏଟାକେ ଟିକେ ଫେର୍ ଥରେ ଘାଣ୍ଟି କରି ମିଶେଇଦେମା। ଆଉ ସେଥିରେ ଆମେ ପକେଇଦେମା ଇହାଦେ ଆମର୍ ସବଜି ମସଲା ଯେନ୍ ରଖିଥିଲା ହେଟାକେ। ତାରପରେ ଇହାଦେ ଆମେ ଏଥିରେ ଦେଇଦେମା ସବଜି ମସଲାକେ। ତାପରେ ଏଥିରେ ପାଏନ୍ ଦେଇଦେବେ, ଯେତେ ପାଏନ୍ ଲାଗ୍‌ବା ହେତ୍କିରି ପାଏନ୍ ଦେଇଦେବେ। ତାପରେ ଏଇଟା ଟିକେ ଫୁଟ୍‌ବା ଇହାଦେ, ତାକେ ଢାପି କରି ଏନ୍ତା ଫୁଟାମା। ଏଟାକେ ଭଲ୍ କରି ମିଶେଇ ଦେଇକରି ତାକେ ଟିକେ ଇହାଦେ। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗୁଥିବା, ତାହେଲେ ସେଟାକେ ଘରେ ବନାବେ ଆଉ ମତେ କମେଣ୍ଟ କରବେ କେନ୍ତା ଲାଗଲା ଯେ, ଆଉ ମୋର୍ ଚ୍ୟାନେଲ୍‌କେ ପ୍ଲିଜ୍ ସବସ୍କ୍ରାଇବ୍ କରବେ। ତାପରେ ଦେଖୁନ୍, ଏଟା କେନ୍ତା ଫୁଟି ଗଲାନ ଯେ, ଏନ୍ତା ଢାପି ଢାପି କରି ତାହାକେ ଟିକେ ଫୁଟେଇ ଦଉଥିବେ। ତାପରେ ଦେଖୁନ୍, ପୁରା ଫୁଟି ଯାଇଛେ ଇହାଦେ ଆମର୍ ତରକାରୀ, ପୁରା ତରକାରୀ ଆମର୍ ହେଇଯାଇଛେ ଇହାଦେ। ତାର୍ ଉପରେ ଆମେ ପକେଇଦେମା ଧନିଆ ପତର୍। ଧନିଆ ପତର୍ ପକେଇ ସାରିଲା ପରେ ଏଟାକେ ମିକ୍ସ କରିଦେବେ। ପତର୍ ଦେଇ ସାରିଲା ପରେ ଏଟାକେ ଟିକେ ମିକ୍ସ କରିଦେବେ। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗିଥିବା, ତାହେଲେ ଲାଇକ୍ କରବେ, ସେୟାର।